ନମସ୍କାର, ମୋର ନାଁ ଶ୍ରେୟାଶ୍ରୀ ପଟ୍ଟନାୟକ। ଆମେ ଭବାନୀପାଟଣାରୁ ସଖ୍ୟ ନୃତ୍ୟ ଏକାଡେମୀରେ ଆସିଛୁ। ଇତାର ସାଙ୍ଗେ 2 ବର୍ଷ ହେଲା ଆମେ ଇନକେ ଆସିଛୁ। ଇନର ଫର୍ଷ୍ଟ ଡେ ର ଟ୍ରିଟମେଣ୍ଟ ଏତେ ସୁନ୍ଦର ହେଇଛେ, ଏତେ ବଢିଆ କିନା ଆୟୋଜନ ହେଇଛେ, ଆମକେ ବହୁତ ଖୁସି ଲାଗୁଛେ। ଇନର ଏତେ ଆମକେ ବଢିଆ ରେସ୍ପେକ୍ଟ ଦେଲେ, ଆମକେ ସବୁ ବଢିଆ କିନା ରଖଲେ, ହେଥିଲାଗି ଆମକେ ବହୁତ ଖୁସି ଲାଗଲା। ଇନେ ବହୁତ ବଢିଆ ଲାଗୁଛେ। ଇନର ଲୋକ ବାକ ମାନେ ଆମକେ ଏତେ ରେସ୍ପେକ୍ଟ ଦଉଛନ୍, ଷ୍ଟେଜ ବି ଏତେ ସୁନ୍ଦର ହେଇଛେ, ଆମକେ ବହୁତ ବଢିଆ ଲାଗୁଛେ। ଭିଡ ବି ବହୁତ ବହୁତ ବଢିଆ ହେଇଛେ, ଆମକେ ବହୁତ ଡିସିପ୍ଲିନ ରେ ହଉଛେ, ହେଥିଲାଗି ଆମକେ ବହୁତ ଖୁସି ଲାଗୁଛେ। ସାର୍, ମୋର ନାଁ ଶ୍ରେୟାଶ୍ରୀ ପଟ୍ଟନାୟକ। ଆମେ ସକ୍ଷମ ନୃତ୍ୟ ଏକାଡେମୀ ଭବାନୀପାଟଣାରୁ ଆସିଛୁ। ଏଠାରେ ଆସି ଆମକେ ବହୁତ ବହୁତ ଜାଦା ବହୁତ ଖୁସି ଲାଗୁଛେ। ଇନର ଡିସିପ୍ଲିନ, ଆମକେ ଏତେ ରେସ୍ପେକ୍ଟ ଦେଲେ, ବହୁତ ଭଲ ଲାଗୁଛେ। ଆମେ ଇନେ ଓଡ଼ିଶୀ ନୃତ୍ୟ ପରିବେଷଣ କଲୁ, ବହୁତ ବହୁତ ଭଲ ଲାଗଲା। ଇନର ସବୁ ଅଡିଏନ୍ସ ମାନେ ବି ବହୁତ ସୁନ୍ଦର କିନା ବସିଥିଲେ। ଇନର ମଞ୍ଚ ତ ବହୁତ ସୁନ୍ଦର ହେଇଛେ, ଏତେ ସୁନ୍ଦର କି ମୁଇଁ କହି ବି ନାଇଁ ପାରବାର୍। ଲୋକ ମାନେ ବି ବହୁତ ବଢିଆ କିନା ଦେଖୁଛନ୍, ଆମକେ ବହୁତ ବଢିଆ ଲାଗଲା।